ହ୍ୟାଲୋ ଗାଇସ୍, ନମସ୍କାର। ମୋର୍ ନାଁ ହଉଛେ ବିଜୟ କୁମାର ବାରିକ ଆଉ ଆପଣମାନକେ ସ୍ୱାଗତ କରୁଛେଁ your ବିଜୟ ୟୁଟ୍ୟୁବ୍ ଚ୍ୟାନେଲ୍ରେ। ଆଶା କରମି ଆପଣମାନେ ଭଲ୍ ଥିବେ। ଆଉ ଫେର୍ ଘେ ଇଟା ମୁଇଁ ଗୁଟେ ଭିଡ଼ିଓଟେ ବନଉଛେଁ। ଆଉ ବର୍ତ୍ତମାନ ଇଟା ସତ୍ କହେମି ବେଲେ ମୁଇଁ ଦିନ ବେଲେ ତ ଭିଡ଼ିଓ ଟିକେ ବନେଇ ନି ପାରି। କାଣା ହେଲା କି ଆଜି ଟିକେ ମତେ କାମଟା ପଡ଼ିଗଲା, ଗୁଟେ ମେଡ଼ିକାଲ୍ କାମର ଲାଗି ମୁଇଁ ଆଜି ଯାଇଥିନି ଟିଟଲାଗଡ଼। ଆଉ ସେଟା ଟିକେ ବହୁତ ଟାଇମ୍ ଲାଗଲା। ଆଉ ବର୍ତ୍ତମାନ ମୁଇଁ ଏଛୁନ୍ ଇଭିନିଂ ଟାଇମ୍ରେ ବେଲବୁଡ଼ା କର୍ 6 ବଜେ ଆଡ଼େ ପହଞ୍ଚିନି। ଆଉ ଭିଡ଼ିଓ ତ ଟିକେ ଘରେ ଟିକେ ବନେଇ ନୁହେଁ, କାଣା ହେଲା କି ଘରେ ଟିକେ ଭିଡ଼ିଓ ବନାଲେ ଟିକେ ପାଗଲ୍ ବଲସନ୍, ସେଥିର୍ ଲାଗି ମୁଇଁ ଇଟା ବାହାର ଆଡ଼େ ଟିକେ ଆଇଛେଁ। ଦେଖି ପାରୁଥିବେ, ଟିକେ ରାତ୍ ବି ଅଛେ, ଅନ୍ଧାର ଅଛେ। ଆଉ ସେଇଟା ଦେଖି ପାରୁଥିବେ, ଲାଇଟ୍ ବି ଜଲୁଛେ, ସେଟା ହଉଛେ ଆମର୍ ପଡ଼ା। ବୁଝିଲୁ, ମୁଇଁ ଇଟା ବାହାର ଆଡ଼େ ହେଇକରି ଇଟା ଭିଡ଼ିଓ ବନଉଛେଁ। କାଣା ହେଲା କି ଆଜି ଟିକେ ମୁଇଁ କାମଟେ ପଡ଼ିଗଲା, ମେଡ଼ିସିନଟେ ଆନି ଯିବାର ଥିଲା ଟିଟଲାଗଡ଼, ସେଥିର୍ ଲାଗି ମୁଇଁ ଆଜି ଭିଡ଼ିଓଟା ବନେଇ ବି ନି ପାରି। ଆଉ ଆଜିକା ପାଣିପାଗ ଟିକେ ଏତେ ଖରାପ ଅଛେ ପୁରାପୁରି କି ବାଦଲ ପାଗ କରୁଛେ, ଖରା ଖରି କିଛି କରବାର୍ ନି। ଆଉ ମୌସମଟା ପୁରାପୁରି ବର୍ଷା ଲେଖେ କଲା ଆଉ ଟିଟଲାଗଡ଼ ସାଇଡ଼୍ ବର୍ଷା ବି ହେଲା ଆଉ ଭୁରି ଭୁରି ବି ବହୁତ କଲା। ଆଉ ଆମେ ଟିକେ ସେନେ ଏନ୍ତା କାମ୍ ମାନେ ପଡ଼ିଗଲା ଯେ ଆମକୁ ଟିକେ ବହୁତ ଟାଇମ୍ ଲାଗଲା, ଲେଟ୍ ହେଇଗଲା। ଆଉ ସନ୍ଧ୍ୟାର 5-6 ବଜେ ମୁଇଁ ଆସିଛେଁ। ଆଉ ଏଛୁନ୍ ଜଷ୍ଟ ଖାନା ଖୁନି ଖାଇକରି ମୁଇଁ ଇଟା ବାହାରକେ ଆଇକରି ଭିଡ଼ିଓ ବନଉଛେଁ। ଯେତେ ବି ଅଛ ମୋର୍ ଦାଦା, ଭାଇ ଏବଂ କକା, ବୁବା, ବଡ଼ମା ମାନେ, ଯଦି ମୋର୍ ଭିଡ଼ିଓକେ ଆପଣମାନେ ଯଦି ଦେଖୁଛ, ପସନ୍ଦ କରୁଛ ବୋଲେ ପ୍ଲିଜ୍ ଟିକେ ମତେ ସପୋର୍ଟ କର। ଆଉ ଆପଣମାନଙ୍କ ସପୋର୍ଟର ବିନା, ଆପଣମାନଙ୍କ ଆଶୀର୍ବାଦର ବିନା ମୁଇଁ ୟୁଟ୍ୟୁବରେ କିଛି ନାଇଁ ସେ। ଆପଣମାନେ ସପୋର୍ଟ ନି କଲେ, ଆପଣମାନେ ମୋର୍ ଭିଡ଼ିଓକେ ନି ଦେଖବେ ବୋଲେ ମୁଇଁ କେନ୍ ଆଡ଼େ କରି ଆଗକେ ୟୁଟ୍ୟୁବରେ ଭଲ୍ କରି ୟୁଟ୍ୟୁବରେ ଗ୍ରୋ ହେମି? ଆପଣମାନେ ଦେଖଲେ ଏକା ଗ୍ରୋ ହେଇପାରମି। ହେଥିର୍ ଲାଗି ଆଶା କରମି କି ଆପଣମାନେ ପ୍ଲିଜ୍ ମୋର୍ ଭିଡ଼ିଓକେ ଦେଖଲେ ଲାଇକ୍, ସବସ୍କ୍ରାଇବ୍ ଟିକେ କରବେ। ଆଉ ଯଦି ଇ ଭିଡ଼ିଓକେ ଆପଣ ସେୟାର କରବେ ବୋଲେ ବି ବହୁତ ଭଲ୍ ହେବା। କାଁ ହେଲା କି ଦେଖ ଦୋସ୍ତମାନେ, ମୁଇଁ ମୋର୍ ଇ ଚ୍ୟାନେଲ୍ରେ କେବେ ଫେସ୍ ଦେଖେଇକରି ଭିଡ଼ିଓ ନି ବନାବାର୍। ଇନେ ଖାଲି ମୁଇଁ ବିନା ଫେସ୍ରେ ମୁଇଁ ଭିଡ଼ିଓ ବନାସି। ଆଉ ସେତେବେଲେ ମୁଇଁ ଫେସ୍ ଦେଖାମି ଯେତେବେଲେ ମୋର୍ଟା 50ଟା ସବସ୍କ୍ରାଇବର୍ ହେବା। କାଁ ହେଲା କି ଆପଣମାନଙ୍କର୍ ସପୋର୍ଟର ବିନା ମୁଇଁ କିଛି ନି ସେ। ହେଥିର୍ ଲାଗି ଯେତେ ବି ଅଛ ମୋର୍ ଅଡ଼ିଏନ୍ସ, ଆପଣମାନେ ଟିକେ ପ୍ଲିଜ୍ ସପୋର୍ଟ କରୁନ୍, ମୋର୍ ସବସ୍କ୍ରାଇବର୍କେ ଟିକେ ବଢ଼ାଉନ୍। ଆଶା କରମି ଯେ ମୁଇଁ ଆପଣମାନକେ ଦିନେ ମୋର୍ 50ଟା ସବସ୍କ୍ରାଇବର୍ ହେଲେ ଲାଇଭ୍ ଆସିକରି ମୋର୍ ଫେସ୍ଟା ଦେଖାମି। କାଁ ହେଲା କି ମୋର୍ ମୋବାଇଲ୍ ବି ଟିକେ ଖରାପଟା, ଆଉ ସେଥିର୍ ଲାଗି ମୁଇଁ ସେ ମୋର୍ କ୍ୟାମେରା ଟିକେ ଭଲ୍ ନିନେ, ଆଗ୍ କ୍ୟାମେରା ସେଲ୍ଫି ବାଲା। ନାଇଁ ହେଲେ ତ ମୁଇଁ ସିଆଡ଼େ ବି ଭିଡ଼ିଓ ବନାତି, ଲେକିନ୍ ମତେ ବ୍ୟାକ୍ କ୍ୟାମେରାରୁ ଭିଡ଼ିଓ ବନାବାର୍ ପଡ଼୍ସି, ହେଥିର୍ ଲାଗି ମୁଇଁ ଆପଣମାନକେ ଏତେ ହିଁ।